ଏତ୍କି ଶୀତେ, କାକରେ, ଅନ୍ଧାରେ ବସ୍ ଭିତରେ ଫୁକାରି ଫୁକାରି କରି ଶୁଇ କରି ଆମେ ମାନେ କାହିଁ ଚାଲଲୁ ବୋଲି କରି ଭାବୁଥିବେ ନା ଆପଣ ମାନେ? କହମି, କହମି, ସିଓର କହମି, ଟିକେ ଅପେକ୍ଷା କରୁନ୍, ସିଓର କହମି। ନର୍ମାଲି ଦେଖବାର୍ ଲାଗି ଗଲେ ମତେ ବସ୍ ମାନକେ ଟିକେ ନିଦ୍ ନେଇ ହୁଏ, ଲେକିନ୍ ଭଲଭୋ ବସ୍ରେ ଏନ୍ତା ହିସାବରେ ଶୁଇଲି ଯେ ଗୁଟେ ନିଦେ ସକାଳ ହେଲା ମୋର୍। ବାଇ କରିଦିଅ। ଜାଗା ଦେଖିକରି ଜାନି ପାରଲେ ଇଟା କେନ୍ ଜାଗା ଯେ? ଠିକ୍ ଧରଲେ ତାହେଲେ, ଇଟା ହଉଛେ ଆମର୍ ବଲାଙ୍ଗୀର। ତ ମାମୁନି ଆସିଛେ ତାର୍ ମାମୁ ଘରକେ। ତ ଆସିକରି ଫାଇନାଲି ପହଞ୍ଚି ଗଲୁ ଘରେ। ଦୁଇ ବହନର ପ୍ୟାର କହିଲେ ନି ସରେ, ଗଲେ ଲଗାଲୁଗି ହେଇ ସାରଲେନ। ଆର୍ ମୋର୍ ଛୁଆକେ ଦେଖିକରି ସମସ୍ତେ ଇତାନେ ଏନ୍ତା ମଜି ଗଲେ, ପଶି ଗଲେ ଯେ ମୁଇଁ ଆଇଛେଁ ବୋଲିକରି ସଭେ ଭୁଲି ଗଲେ, ମତେ ଇଗ୍ନୋର ମାରିଦେଲେ ସମସ୍ତେ। ହଁ, ହଉ, ହଉ, ଚାଲୁ, ଚାଲୁ, ସଂସ୍ଥା ଚାଲୁ। ରହ, ରହ, ମୁଇଁ ଫେର୍ ବଦଲା ନେମି ଯେ। ମାମୁଁ ଘରକେ ଆସିକରି ସେ ହଗାନୁ, ମୁତାନୁ, ଖାନାନୁ, ପିନାନୁ ସବୁ ବୋଲେ ସବୁ କିଛି ଭୁଲି ଯାଇଛେ। ଏନ୍ତା ହିସାବରେ ଆଜିର୍ ଦିନଟା କଟଲା। ତାପରେ ନେକ୍ସଟ ବ୍ଲଗ ଦେଖବାର୍ ଲାଗି please like, share and subscribe. ନିଜର୍ କର୍ମସ୍ଥଳୀରେ ଥିଲେ ତ ଆମର୍ ମହାତ୍ମାକେ କାମରୁ ଉସ୍ତାନି, ଆଉ ଶଶୁର ଘରକେ ଆସିକରି ବି ଆମର୍ ମହାତ୍ମା ବସି ପଡ଼ଲେନ ଲ୍ୟାପଟପରେ କାମ କରବାର୍ ଲାଗି।